ଆଜିକା ରାତି ବର୍ଷା ହେଲା ବେଲେ କାଣା କରବ, ଟିକେ ୟା ଜୋରସେ ତାର୍ ମାନେ କରବାର୍ ପଡ଼ବା, ନାହେଲେ ତ ବହୁତ୍ ରହିଯିବା। ଆଉ କିସାନ୍ ମାନେ ବି ଜଲ୍ଦି ଜଲ୍ଦି କହୁଛନ୍, ବର୍ଷା ହେଇଯାଇଛେ ବେଲେ ସବ୍ ଟିକେ ଡରିଗଲେ। ଆମେ ତ ଆଜକା ସବ୍ ଭରି କରି ଆନଲା ଯେ ଖଲାନୁ ପୁରା, ତାର୍ ମାନେ ଯେତ୍କି ଅଛେ ସବୁ ଭରି କରି ଆନବାର୍କେ ପଡ଼ବା। ଆଉ ଏଟା ଗାଡ଼ିରେ ଗୁଟେ ପ୍ରୋବ୍ଲେମଟେ ହେଇଛେ, ଏଟା ଏ ଚକାଟା ହଲୁଛେ କେନ୍ ପ୍ରକାର ଏଟା, ମୁଇଁ ତ ଭାବି ନାଇଁ ପାରବାର୍ ଗୁଟେ। ଜଣା ନାଇଁ ପଡୁଥିବା ଏ ଭିଡିଓରେ, ବାକି ଚକାଟା ହଲୁଛେ। ଆମର୍ ଯେନ୍ ଏଇଟା ଅଛେ, ଏଇଟା ଫସି ଯାଇଛେ, ହେଥିର୍ ଲାଗି ଏଇଟା ହଲୁଛେ। ମୁଇଁ ଯାହା ଦେଖୁଛେଁ ବୋଲ ତ, ବେଲେ ହେଟା ଗୁଟେ ଲଗାବାର୍ ଲାଗିପାରେ। ଇଟା ବି ପାଏନ୍ ବର୍ଷା ହେଇଗଲା ରାତି ବେଲେ ଇଟା ଡର୍ହାଁ ଭରି ନଉଛୁଁ। ଇଟା ଭର୍ଲା ହେଇଛେ 250 ଆଡ଼େ। ବେଲେ ହେଟା ବାକିଟା ବି ଭରି ନେମୁ। ନେଇଗଲା ଯେ ଅନେ ଧୁକିନ ଚଲବା ଯେନ୍ଟା ହେବା ଆଉ କାଁ କରବ, ବାକି ସାଫ୍ ଅଛେ। ଆଉ ଏଟା ଗୁଟେ ସ୍ୱରାଜ 735 FE। Middle gear, ପୁରାନା ମଡେଲ, 2017 କି କେତେ ସାୟଦ୍ ଲାଗୁଛେ। ଭଲ୍ ଚଲସି ସ୍ୱରାଜ ହୁଏ ଭାଇ, ବାକି ଡିଜଲ ଟିକେ ନେସି ମୋର୍ ଅନୁମାନରେ ବଲ ତ। ମୁଇଁ ଯେନ୍ଟା କି ସୋନାଲିକା ଚଲଉଛେଁ ବେଲେ ସୋନାଲିକାରୁ ସ୍ୱରାଜ ଟିକେ ଡିଜଲ ଟିକେ ନେସି ଏକ୍ସଟ୍ରା। ବାକି ଠିକ୍ ଅଛେ, ଗୋଡ଼ ରଖବାର୍ ଲାଗି ବି ମସ୍ତ ଜାଗାଟେ ଅଛେ ଏଟା। ଆଉ ଦମ୍ ତ ଅଛେ ଭାଇ ସ୍ୱରାଜର, ଡିଜଲ ନଉଛେ ବେଲେ ଟିକେ ଯେନ୍ତା କଲେ ଦମ୍ ତ ଦେଖାବା ହିଁ ଦେଖାବା। ବାକି ନିଜର ନିଜର ଚଏସ୍ ହେ। ଓ ଦେବେଶ, ବହୁତ କାମ କରୁଛୁ ତ ଆଜ୍। ତୋତେ ଘରକେ ଗଲେ ପଇସା ଟିକେ ମାଗିଦେବୁ ତୋର ବାପାକେ। ସାବାସ୍, ଏକ ନମ୍ବର। ଆମର୍ ଦେବେଶର ବି ହେବାର କଥା। ପୁରା ହେବା ହୋ। ଦେବେଶ, ମୋର୍ ଆଡ଼େ ଟିକେ ଦେଖ ନ। ଏକ ନମ୍ବର। ତାର୍ ପରେ ଆଉ ଯିମା ତିନି ଚାରିଟା, ତାପରେ ରେଷ୍ଟ। ହାଇଡ୍ରୋଲିକ୍ ପମ୍ପ ନୁ ଟିକେ ଆଏଲ୍ ଗଲୁଛେ ଯେ ଏଇଟା ଦୁଇଥର ରିପେୟାରିଂ କଲା ପରେ ବି ନାଇଁ ହେଇପାରେ। କାଣା ଯେ ମେକାନିକ୍ ମାନେ ବି ନାଇଁ ଜାନନ୍, ଜାଗାଟା ଖରାପ ହେଇଛେ ବୋଲିକରି ଆଏଲ୍ ଲିକେଜ୍ ମାରୁଛେ। ସନ୍ଧ୍ୟା କାଣା, ଇଏ ରାତିର୍ 8 ବି, 8 ଉପରେ ହେବାର୍ ଚାନ୍ସ ଅଛେ। ଆଉ ଦୁଇଟା ମଡ଼ାମା ତେଲ୍। ଆଉ ଏଇଟା ଏ ଯାଇକରି ମତେ ଜୁଗିଥିଲା, ଘଣ୍ଟେ ଜୁଗଲା ପରେ ଯାକ ତାର୍ ନିକେ ଆସିପାରିଛେଁ। ଆଉ ଏଇଟା ଆମର୍ ରାତି ତାର ମାନେ ଏନ୍ତା ଦିଖ୍ସି ଆମର୍ ଗାଡ଼ି। ଲାଇଟ୍ ଲାଗିଛେ LED, total LED ଗାଡ଼ିରେ 35ଟା କି 40ଟା ଅଛେ। ତ ଇ ପ୍ରକାର ମଡ଼ଗାର୍ଡ ମାନକେ ଏନ୍ତା ଏଇଟା ଟୋଟାଲ୍ ଲାଗିଛେ। ତାପରେ ଏଇଟା ପଛଆଡ଼େ ଦୁଇଟା, ଆଉ ଏଇଟା ଆଗାଡ଼େ ଅଛେ ଏଇଟା ପାଞ୍ଚ ଛଅଟା। ଏଇଟା DRL ଜଲୁଛେ। ଠିକ୍ ଅଛେ, ସବୁ ନାଇଁ ଜାଲବାରଟା, ସବୁ ଜାଲିକରି କାଣା କର୍ମା, ବ୍ୟାଟେରୀ ସେଟା ହେବା। ବାକି ଯେତେବେଲେ ଦରକାର ପଡ଼୍ସି, ଉପରେ ବି ଲାଗିଛେ ଦୁଇ ଚାରିଟା, ସବୁ ଜାଲି ଦେଲେ ପୁରା ଓକେ ହେଇଯାଏସି। ଆଉ ଏଇଟା ରାତି ପ୍ରକାରେ ଚାଲିଛେ। ପଛଆଡ଼େ ଟିକେ ଲାଇଟ୍ ହେତା ବେଲେ ଭଲ୍ ହେତା, ପଛଆଡ଼େ ଟିକେ ଅନ୍ଧାର ହେଇଯାଉଛେ ବେଲେ ବ୍ୟବସ୍ଥା ଟିକେ କରିଦେମା କାଲିକା ହେତାର୍। ରାତି ଏକଦମ୍ ମସ୍ତ ଚଲସି, ପବନ ନାଇଁ ମାରେ ଇଆଡ଼େ ସିଆଡ଼େ ବେଲେ ଗାଡ଼ି ବି ସୋର୍ ନାଇଁ ପାଏ, ମସ୍ତ ପୁରା। ଆଉ ପବନ ମାରଲେ ଗାଡ଼ି ପୁଆଲ ତ ଇଆଡ଼େ ସିଆଡ଼େ ଫିକାବା, ବାକି ନିଜେ ବି ଦୂର୍ ହେଇଯାଉଥିବ ବେଲେ ହେଟା ମଜା ନାଇଁ ଲାଗେ। ଏଇ ଟାଇମ୍ରେ ଏଇଟା ବେଷ୍ଟ ଟାଇମ୍ ହେ ଧାନ୍ ମଡ଼ାବାଟା। ବାକି କାଁ କରବ, ସଭେ ଏଇ ଟାଇମ୍ରେ ଟିକେ ହଦିସନ୍ ତ ଟାଇମ୍ ହେଇଗଲାନ ବୋଲିକରି। ଆଉ ଗୁଟେ ଜାଗାକେ ଯିବାର୍ ଅଛେ, ବେଲେ ଯଦି ଟାଇମ୍ ଦେଖିକରି ଯଦି ହେବା ବେଲେ ଯିମା, ନାହେଲେ ଆଜିରଟା ଏତ୍କି ନ। ନେକ୍ସଟ ଡେ ତାପରେ ଦେଖମା କାଣା ହେବା ଯେ କାଲି ସକାଲୁ।